ଆମେ ଇହାଦେ ଅଛୁଁ ବରଗଡ଼ର ଜଜ୍ ହାଇସ୍କୁଲ ରାସ୍ତାରେ। ଜଜ୍ ହାଇସ୍କୁଲ ଯେନ୍ ରାସ୍ତାରେ ବେଶୀ ସବଜି ବଜାର ବସ୍ସି। ଆମର୍ ସାମ୍ନାରେ ଆପଣ ଯାହାକୁ ଦେଖୁଛନ୍, ସେ ଜଣେ ବ୍ଲଗର ଆନ୍, ୟୁଟ୍ୟୁବର ଆନ୍, SB Bargarh ବ୍ଲଗ ତାଙ୍କର ଅଛେ। ଆଉ ସେ ମାଛ ଘିନବାର୍ ଲାଗି ଆସିଥିଲେ, ଆମେ ତାଙ୍କୁ ଭେଟଲୁ। ସାର୍ ନମସ୍କାର, ମୋର୍ ନାଁ ହେଲା ସୁଶୀଲ ଭୋଇ। ଆଉ ମୁଇଁ ମେନ୍ କରି ଯେନ୍ ବ୍ଲଗ ବନାସି, ଆମର ଚାଷୀମାନଙ୍କର, ଚାଷୀ ଭାଇମାନଙ୍କର ଉପରେ ବନାସି। ସେଟାକେ କେନ୍ତେ ଚାଷୀମାନଙ୍କର ମାନେ ଜିନିଷଟା ଆଗକେ ପହଞ୍ଚି ପାରବା, ଇନଫରମେସନ୍ ହିସାବରେ ମୁଇଁ ବନାସି। ତ ଇନ ଯେନ୍ ବଜାର ବସୁଥିଲା ଆଜ୍ଞା, ଆମର ଏଇ ଜଜ୍ ହାଇସ୍କୁଲ ସାମ୍ନାରେ, ପୁରା ସେ ଲାଷ୍ଟ ତକ୍, ଫିଲ୍ଡ ତକ୍ ବସୁଥିଲା। ହେଲେ ଇ ଯେନ୍ ଆମର ଅଗଷ୍ଟ 15 ହେଲା ଦିନୁ, ତ କାଣା ହେଲା ନା, ଇଆଡ଼ୁ ଟିକେ ବିଜି ରହେଲା ରୋଡ଼। ତ ପ୍ରଶାସନ କାଣା କଲେ, ଏମାନଙ୍କୁ ସେ ବିଶିପଡ଼ା ଲାଇନ୍ରେ ଇହାଦେ ଦେଲେ। ବୋଇଲେ ଇହାଦେ ଦୁଇ ଭାଗ ହେଇଯାଇଛନ୍ ଆଜ୍ଞା। 70% ସିଆଡ଼େ ବସୁଛନ୍। ସିଆଡ଼େ ବସୁଛନ୍ ଇହାଦେ। ହଁ, 70% ସେ ବିଶିପଡ଼ା ଲାଇନ୍ ଆଡ଼େ ବସୁଛନ୍। ଆଉ ଚାଷୀ ଗୁଡ଼ା ଦୁ ଆମର, ଚାଷୀ ଭାଇମାନେ ଗୁଡ଼ା ଦୁ ଆମର ଇ ଜଜ୍ ହାଇସ୍କୁଲ ଯେନ୍ ଫିଲ୍ଡ ଅଛେ, ତାର୍ ସିଆଡ଼କେ ବସୁଛନ୍। ଆପଣ ତ ସବୁବେଲେ ବ୍ଲଗ ବନଉଛନ୍, ଆଉ ବେଶୀ କରି ମାନେ ସବଜିର ରେଟ୍ ଫେଟ୍ କଥା ଆପଣ ଗୁଟେ ସବୁବେଲେ ଅପଡେଟ୍ ଦେସନ୍ ଲୋକଙ୍କୁ। ଆଜ୍ଞା, ଆଜ୍ଞା, ଆଜ୍ଞା। ଯେନ୍ ମାନେ ଭିଉଅର ମାନଙ୍କୁ। ମୁଇଁ ଚେଷ୍ଟା କରସି ଯେ ସବୁବେଲେ ଆମର୍ ବରଗଡ଼ର ଯେନ୍ ପାଖର ପାଖର ବଜାର ମାନେ ଅଛେ, କେନ୍ ବଜାରର କେତେ ରେଟ୍ ଅଛେ, କାଣା ରେଟ୍ ଅଛେ, ମୋର୍ ଭିଉଅର୍ସ ମାନଙ୍କୁ ମୁଇଁ ଦେବାର୍ ଲାଗି ସବୁବେଲେ ଚେଷ୍ଟା କରସି। ତ ସେ ଦୃଷ୍ଟିରୁ ମୁଇଁ ଚ୍ୟାନେଲଟା ଖୋଲିଥିଲି 2021ରୁ, SB Bargarh ବ୍ଲଗ ନାଁରେ। ଆଉ ମେନ୍ କରି ଇଟା ମୁଇଁ ଇନଫରମେଟିଭ୍ ଚ୍ୟାନେଲ୍ ଏ ମୋର୍। ଆଉ ଏବେ ଆପଣ କେତେଟା ଭିଡ଼ିଓ ହେଇସାରିଲାନ ଆଉ ଆପଣଙ୍କର ସବସ୍କ୍ରାଇବର କେତେ ଅଛନ୍? ଭିଡ଼ିଓ ସାର୍ ମୋର୍ ଇହାଦେ 100 କ୍ରସ୍ କରିଛେ, ମୁଇଁ ତ ଏକୁରେଟ୍ ନୁହେଁ ଦେଖେ, 100 କ୍ରସ୍ କରିଛେ। ସବସ୍କ୍ରାଇବର ମୋର୍ ହେଇଗଲେନ 8500 ପାଖାପାଖି। ଆଉ ସବୁ ଆପଣଙ୍କର କାଣା ସବଜି ମାର୍କେଟ ରିଲେଟେଡ୍ କି ଆଉ ଅଲଗା ବଜାରକେ ଯାଉଛନ୍ ଆଉ କରୁଛନ୍? ନାଇଁ, ସବଜି ବଜାର ମେନ୍ ମୋର୍ ଫୋକସ୍ ରହେସି। ମୁଇଁ ଯେନ୍ ବି ମାର୍କେଟ ଯାଏସି, ଆଖର୍ ପାଖର୍ ଯେନ୍ ମାନେ ମୋର୍ ଭିଉଅର୍ସ ମାନେ ମତେ ମାନେ କମେଣ୍ଟ କରସନ୍ ଯେ ଇ ବଜାର ଇ ଦିନ ଆସୁନ୍ ବୋଲିକରି ବେଲେ ସେମାନଙ୍କୁ ବି ମୁଇଁ ଯାଏସି ଆଖର୍ ପାଖର୍ ବଜାର। ପ୍ଲସ୍ ଯେନ୍ଟା ଇନଫରମେଟିଭ୍ ଯେନ୍ତା ହେଲା ସମ୍ବଲପୁରୀ ଶାଢ଼ୀର ଗୁଟେ ଆମର୍ ଯାହା କଲେ ବି ସମ୍ବଲପୁରୀ ଶାଢ଼ୀ ଆମର୍ ବରଗଡ଼ରେ ବେଶୀ ତାର୍ ବନୁଛେ, ବେଲେ ସେଥିର୍ ଉପରେ ବି ମୁଇଁ ଯୁଡ଼େ ବ୍ଲଗ ବନେଇଥିଲି ମଝି, ସେଟା ବି ବହୁତ ବଢ଼ିଆ ଭ୍ୟୁ ଯାଇଥିଲା। କମେଣ୍ଟ କେନ୍ତା ଆସୁଛେ? ଯେନ୍ ମାନେ ଦେଖୁଛନ୍, କେନ୍ତା କମେଣ୍ଟ? ନାଇଁ, ବହୁତ ସପୋର୍ଟ, ବହୁତ ସପୋର୍ଟ କରସନ୍। ସେମାନେ କହୁଛନ୍, ଦାଦା, ତୁମର୍ ଭିଡ଼ିଓରେ ଆମେ ଘରେ ଥାଇକରି ବି ଜାନି ପାରୁଛୁଁ ଯେ ଆମର୍ ବରଗଡ଼ରେ କାଣା ସବଜି ରେଟ୍ ଅଛେ, ତୁନ୍ ଶାଗ୍ ରେଟ୍ କାଣା ଅଛେ। ବହୁତ ଭିଉଅର୍ସ ମାନେ ଯେନ୍ଟା କି ଇଣ୍ଡିଆ ବାହାରୁ ବି ସେମାନେ ମତେ କମେଣ୍ଟ କରସନ୍ ଯେ ତୁମର୍ ଲାଗି ଆମେ ବରଗଡ଼ରେ, ଆମେ ବରଗଡ଼ର ଆଉଁ, ଆମେ ବାହାରେ ରହୁଛୁଁ, ହେଲେ ଆମେ ବରଗଡ଼ର ସବୁ ଜିନିଷ୍ ଜାନି ପାରସୁଁ ବୋଲିକରି ସେମାନେ କହେସନ୍। ତ ସେଥିର୍ ଲାଗି ବି ମତେ ବହୁତ ଖୁସି ଲାଗ୍ସି ସେମାନଙ୍କର କମେଣ୍ଟ ପଢ଼ିକରି। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ଗଣଦୃଷ୍ଟି ତରଫରୁ ଆମେ ଶୁଭେଚ୍ଛା ଜଣାଉଛୁ। ଆପଣଙ୍କର ଯେନ୍ ବ୍ଲଗ କରିଛନ୍, SB Bargarh blog, ସେଟା ଆଉ ଆଗକେ ଯାଉନ୍। ଆଉ ଲୋକମାନେ ତ ପସନ୍ଦ କରୁଛନ୍। ଆଜ୍ଞା। ଆପଣଙ୍କର ଭଏସଟା ବେଶୀ କରି ବେଶୀ ପସନ୍ଦ କରୁଛନ୍ ଲୋକ। ଆଉ ଯେନ୍ଟା ଆପଣଙ୍କର ମାନେ ସିଧାସଳଖ ଯେନ୍ ମାନେ ବିକୁଛନ୍, ତାକର୍ ସାଙ୍ଗେ ଯେନ୍ ବହୁତ ବଢ଼ିଆ ହିସାବରେ ତାକର୍ ଇଣ୍ଟରାକ୍ସନ୍ କରୁଛନ୍, କଥାବାର୍ତ୍ତା ହଉଛନ୍, ସେଟା ଲୋକଙ୍କୁ ଭଲ୍ ଲାଗୁଛେ। ଆମେ ଗଣଦୃଷ୍ଟି ତରଫରୁ ଆପଣଙ୍କର ମାନେ ଫ୍ୟୁଚର୍ କେନ୍ତା କରି ଉତ୍ତରୋତ୍ତର ଉନ୍ନତି କାମନା କରୁଛୁ। ବହୁତ ବହୁତ ଧନ୍ୟବାଦ ଆମକୁ ଟାଇମ୍ ଦେଇଥିବାର ଲାଗି। ଆଉ ମୋର୍ ଆଡ଼ୁ ବି ବହୁତ ବହୁତ ଧନ୍ୟବାଦ ସାର୍, ଆପଣଙ୍କୁ ଟାଇମ୍ ଦେଇକରି ମୋର୍ ଗୁଟେ ଛୋଟ ଇଣ୍ଟରଭ୍ୟୁଟେ କରବାର୍ ଲାଗି ଆଉ ମତେ ପ୍ରମୋସନ୍ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଗଣଦୃଷ୍ଟି ସବ୍ ଦେଖସୁଁ ଆମେ ବି, ମୁଇଁ ବି ଦେଖସି, ବହୁତ ଲୋକ୍ ବି ଦେଖସନ୍। ଗଣଦୃଷ୍ଟି ଇହାଦେ ବହୁତ ବଢ଼ିଆ ଷ୍ଟେଜ୍ରେ ଅଛେ, ଆଗକେ ବହୁତ ଗ୍ରୋଥ୍ ବି ହଉଛେ। ଆଉ ଭଗବାନଙ୍କ ଠାନେ ମୁଇଁ ପ୍ରାର୍ଥନା କରୁଛେଁ, ମା ସମଲେଶ୍ୱରୀ ସାଙ୍ଗେ ଠାନେ ପ୍ରାର୍ଥନା କରୁଛେଁ, ଆପଣଙ୍କର ଗଣଦୃଷ୍ଟି ବି ବହୁତ ଆଗକେ ଯାଉ। ନମସ୍କାର।